ସୋମବାର। ଆଜିର ତାରିଖ 20/12/2021। ଆଜିର ବିଶିଷ୍ଟତା, ବିଶ୍ୱ ମାନବ ଏକତା ଦିବସ। ଆଜିର ଅନୁଚିନ୍ତା, ସାଧାରଣରୁ ସାଧାରଣ କାର୍ଯ୍ୟକୁ ବି ନିରନ୍ତର କରିବା ଦ୍ୱାରା ସାଧାରଣ କାର୍ଯ୍ୟରେ ମଧ୍ୟ ଅସାଧାରଣ ଶକ୍ତି ନିର୍ଗତ ହୁଏ। ଭେରି ଗୁଡ୍, ବସ। ଆଜି କେନ୍ ଦିନ ଏ? କାଣା ଏ? ମାନବ ଏକତା ଦିବସ। କାଁ କରି ମାନବ ଏକତା ଜରୁରୀ ଏ ପିଲେ? ଇହାଦେ ଦେଖ, ଆମର୍ ୱାର୍ଲଡରେ ବିଭିନ୍ନ ପ୍ରକାର ସମସ୍ୟା ମାନେ ବହୁତଟେ ବାହାରଲାନ। କାଁ କାଣା? ଯେନ୍ତା କି ଗୁଟେ ସମସ୍ୟା ହଉଛେ ବିଶ୍ୱ ତାପନ। ପୃଥିବୀର ତାପମାତ୍ରା ଧୀରେ ଧୀରେ ବଢ଼ତେ ଯାଉଛେ, ବଢ଼ବାର୍ ଦ୍ୱାରା ବିଭିନ୍ନ ପ୍ରକାର ସମସ୍ୟା ମାନେ ହେବା। ଏଥର ବହୁତ ପ୍ରକାର ସମସ୍ୟା ମାନେ ହେବା। ବିଶ୍ୱ ତାପନ ବଢ଼ତେ ଗଲେ କେନ୍ତା, ଖରା ମାନେ ବଢ଼ତେ ଯିବା ବେଲେ ମେରୁରେ ଯେନ୍ ବରଫ ମାନେ ଅଛି, ବରଫ ମାନେ ତଗଲି ବସବା। ଆର୍ ତଗଲି ବସଲେ ଦେଖ, ଇହାଦେ ବଡ଼ଭାଗି ସହର ମାନେ ସମୁଦ୍ର ତରେ ତରେ ଅଛି, ଯେନ୍ତା ମୁମ୍ବାଇ, ଚେନ୍ନାଇ, ଇଟା ମାନେ କାଣା ସମୁଦ୍ର ତରେ ତରେ ଅଛି, ନ୍ୟୁୟର୍କ, ଇଟା ବଡ଼ ବଡ଼ ସହର ମାନେ ସବୁ ସମୁଦ୍ର ତରେ ତରେ ଅଛି। ଯଦି ମେରୁ ଅଞ୍ଚଳର ବରଫ ପିଘିଲା, ସମୁଦ୍ର ପତନର ଜଳ ବି ବଢ଼ବା, ସମୁଦ୍ରର ଜଳ ବି ବଢ଼ବା। ଯଦି ବଢ଼ଲା ବେଲେ ସେ ପାଏନ୍ କେନ୍ ଆଡ଼କେ ଆଏବା? ଭିତର ଆଡ଼କେ ହିଁ ଆଏବା, ଆର୍ ହେ ସହର ମାନେ ବୁଡ଼ି ଯିବା। ଇଟା ଗୁଟେ ବଡ଼ କାରଣ ହେଲା କି, ବଡ଼ ଚିନ୍ତା ହଉଛେ ସେଟା। ହେନ୍ତା ବହୁତ ସମସ୍ୟା ମାନେ ଅଛେ, ସାରା ବିଶ୍ୱ ଦରବାରରେ ବହୁତ ପ୍ରକାର ସମସ୍ୟା ମାନେ ଅଛେ। ସେଟା ଯଦି ଗୁଟେ ଦେଶ ଚାହେଁବା ବେଲେ ସଲ୍ଭ ନାଇଁ ହୁଏ। କେବଳ ଯଦି ଭାରତ ବୋଲବା, ହଁ, ମୁଇଁ ଭାରତର ମୋର୍ କେତେଟା ଅଞ୍ଚଳ ସମୁଦ୍ର ଆଡ଼େ ଅଛେ, ମୁଇଁ ଲଢ଼ସି ବେଲେ ନାଇଁ ହୁଏ। କେବଳ ଭାରତ ଯଦି ଚାହେଁବା ବେଲେ ନାଇଁ, ବାକି ଦେଶ ମାନେ କୁହଲା ଛାଡୁଥିବେ, ବାକି ଦେଶ ମାନେ ଦୂଷିତ କରୁଥିବେ, ଆର୍ କେବଳ ଭାରତ ପ୍ରୟାସ କରବା ବେଲେ ନାଇଁ ହୁଏ। ହେଥିର୍ ଲାଗି କାଣା କରବାରେ ପଡ଼ବା? ପ୍ରାୟ ସବୁ ଦେଶ ମାନେ ମିଳିତ ହେଇକରି ଉଦ୍ୟମ କଲେ ହେଇକରି, ଅର୍ଥାତ୍ ସମଗ୍ର ମାନବ ସମାଜ ଯଦି ୟୁନାଇଟ୍ ହେବା, ଏକ ହେବା, ଏକତା ସୂତ୍ରରେ ବାନ୍ଧି ହେବା, ତାରପରେ ଯାଇକି ପଦକ୍ଷେପ ନେବେ ବେଲେ ଯାକି ହେନ୍ତା ସମସ୍ୟା ମାନେ ସଲ୍ଭ ହେବା। ଇହାଦେ ଆର୍ ଗୁଟେ ସମସ୍ୟା ହଉଛେ ହ୍ୟୁମାନ୍ ଟ୍ରାଫିକିଂ। ମନୁଷ୍ୟ ମାନକୁ ଲୁକେଇ ଲୁକେଇ କରି ବିକା ହଉଛେ। ଛୋଟ ଛୋଟ ଛୁଆ ବେଲୁ କାଣା କରୁଛନ୍? କିଡନାପ କରି ନଉଛନ୍। ଆମର ଇଣ୍ଡିଆରେ ବେଶୀ ହଉଛେ ଇହାଦେ। ଆଉ କାଣା କରୁଛନ୍? ସେମାନଙ୍କୁ ଟ୍ରାଫିକିଂ କରୁଛନ୍, ଅଲଗା ଦେଶ ମାନକୁ ପଠେଇ ନଉଛନ୍। ଆର୍ ବିଭିନ୍ନ ପ୍ରକାର ଖରାପ କାମ ମାନେ ସେମାନଙ୍କୁ କରଉଛନ୍। ଇଣ୍ଡିଆରେ ବି ହଉଛେ, ଇଣ୍ଡିଆରେ ସବୁଠାରୁ ବେଶୀ ହ୍ୟୁମାନ୍ ଟ୍ରାଫିକିଂ ଇଣ୍ଡିଆରେ ହଉଛେ। ଆମର ଇଆଡ଼େ ସିଆଡ଼େ ଦେଖବ, କେନ୍ ଅନାଥ ଛୁଆକେ ଦେଖିଲେ ଗାଡ଼ିରେ ଲଦିକିରି ନେଇଯିବେ ପୁରା। ତୁଣ ଖାପିକିରି ତୁଣେ ଟେପ୍ ଲଗେଇ ନେବେ, ଆଉ ବିଭିନ୍ନ ଗାଡ଼ି ଗୁଡ଼ାତି ଇମ୍ପୋର୍ଟ କରି ନଉଛନ୍ ଅଲଗା ଆଡ଼ିକି, ଏକ୍ସପୋର୍ଟ କରି ନଉଛନ୍। ଇମ୍ପୋର୍ଟ ତ ନାଇଁ, ଏକ୍ସପୋର୍ଟ କରି ନଉଛନ୍। ଆର୍ ସେମାନଙ୍କୁ ଯାଇକିରି ଖରାପ କାମ ମାନେ କରୁଛନ୍, ଖଣି ମାନଙ୍କୁ କାମ କରାବି, 12, 13, 14 ବର୍ଷିଆ ଛୁଆ ମାନଙ୍କୁ ଖଣି ମାନଙ୍କୁ ଭିତରେ ରଖିନେବେ ଆର୍ ସେ ଖଣି ଭିତରେ କାମ କରାବେ, ଖଣି ଖନନ କରାବେ ସେମାନଙ୍କୁ ଜବରଦସ୍ତି। ବହୁତ ଖତରନାକ, ଖତରନାକ। ସେ କେଜିଏଫ୍ ଫିଲ୍ମ ଦେଖିଛ ସମସ୍ତେ? ଶୁନିଥିବ ନା? କେନ୍ତା ସେନ କେନ୍ତା ଗୁଟେ ମାହୋଲଟେ ବନା ହେଇଥିଲା, ସେ ଭିତରେ ଭିତରେ ସବୁକୁ ରଖା ହେଇଛି, ବନ୍ଧା ହେଇକିରି, ସେ ନୁ ବାହାରକେ ବାହାରି ନାଇଁ ପାର, ବାହାରଲା ବେଲେ ମାରିଦେବେ। କେନ୍ତା ପୁରା ଖଣିରେ ଖାଦାନରେ କେନ୍ତା କାମ କରୁଛ, ହେନ୍ତା କାମ ଇହାଦେ ବି ହଉଛେ। ସେଟା ଗୁଟେ ଚିତ୍ର ଏ ବୋଲିକି ଫିଲ୍ମରେ ଦିଶୁଛେ ସେ ଜିନିଷଟା, ହେ କି ନି? ତ ହେନ୍ତା ସମସ୍ୟା ମାନେ କାଏଁ କରି ହଉଛେ ନା, ମାନବ ଭିତରେ ଏକତା ନାଇଁନ। ଆମେ ଧର ରାସ୍ତାରେ ଯାଉଛୁ, କେନ୍ ଛୁଆଟେ ଉଠେଇ ନେଲେ ବେଲେ କାଏଁ ବୋଲଛୁ? ହଁ, ଅଲଗା ଛୁଆକେ ତ ଉଠେଇ ନେଲେ, ମୋର୍ ଛୁଆକେ କେନ ଉଠାଲି? ଇ ଫିଲିଂ ଆଉଛେ କି ନାଇଁ ହେବା? ଆଉଛେ ବୋଲିକରି ହେନ୍ତା କ୍ରିମିନାଲ ଆକ୍ଟିଭିଟି ମାନେ ବଢ଼ତେ ଯାଉଛେ। ଯେତେବେଲେ ତକ୍ ଆମେ ସଭେ ୟୁନାଇଟ୍ ନାଇଁ ହେମା, ଆମେ ସଭେ ଏକତା ସୂତ୍ରରେ ନାଇଁ ବାନ୍ଧି ହେମା, ଏନ୍ତା ସମସ୍ୟା ମାନେ ଦୂର କରି ନାଇଁ ପାରେ। ହେଥିର୍ ଲାଗି ଆଜି ଗୁଟେ ସ୍ପେସିଆଲ ଦିନ ଏ, ଯେନ୍ ଦିନ କି ସାରା ବିଶ୍ୱରେ ସବୁ ଦେଶ ମିଶିକରି କାଁ କରସନ୍? ଏକତା ସୂତ୍ରରେ ବାନ୍ଧି ହେଇକରି ଏନ୍ତା ଯେନ୍ ବିଭିନ୍ନ ୱାର୍ଲଡ ଲେଭେଲର ସମସ୍ୟା ମାନେ ଅଛେ, ଯେନ୍ଟା ସବୁ ଦେଶରେ ହଉଛେ, ଟେରରିଜମ ଗୁଟେ ଇହାଦେ ୱାର୍ଲଡ ଲେଭେଲର ସମସ୍ୟା। ଆତଙ୍କବାଦୀ ମାନେ ଆସିକରି କେନ୍ତା ବିଭିନ୍ନ ଲୋକମାନଙ୍କୁ ମାରି ଦଉଛନ୍, ଧନ ଜୀବନ ନଷ୍ଟ କରି ନଉଛନ୍। ହେନ୍ତା ଜିନିଷ ମାନଙ୍କୁ କେନ୍ତି ରୋକା ଯାଇ ପାରବା, ଅଟକା ଯାଇ ପାରବା, ତାର ଉପରେ ବିଭିନ୍ନ ପ୍ରକାର ଚର୍ଚ୍ଚା ହେସି। ହେଲା, ତ ଆଜି ହଉଛେ କାଣା? ବିଶ୍ୱ ମାନବ ଏକତା ଦିବସ। ତାପରେ ଆଜିର ଅନୁଚିନ୍ତାରେ ଅର୍ଥର ବ୍ରୁବ୍ୟାଙ୍କ ବୋଲିକିରି ଜଣେ ମହାନ ବ୍ୟକ୍ତି, ମହାନ ହର୍ଟିକଲଚରାଲିଷ୍ଟ, ମଡର୍ନ ହର୍ଟିକଲଚରର ଜନକ ବୋଲସନ୍, ତାଙ୍କର ଅନୁଚିନ୍ତା ଅଛେ। କାଣା ସେ ଅନୁଚିନ୍ତା? ଯେ ସାଧାରଣରୁ ବି ସାଧାରଣ କାର୍ଯ୍ୟକେ ଯଦି ଆମେ ନିରନ୍ତର କର୍ମା, ଗୁଟେ କାମକେ ଯଦି ବାର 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 କର୍ମା, ସାଧାରଣ ବି କାର୍ଯ୍ୟ ହେଇଥାଉ, ଅତି ଛୋଟ କାର୍ଯ୍ୟ ହେଇଥାଉ, ଲେକିନ୍ ଯଦି ବାର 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 କର୍ମା, ସେ କାର୍ଯ୍ୟରେ ବି ଅଦ୍ଭୁତ ଶକ୍ତିର ନିର୍ଗତ ହେବା, ଅଦ୍ଭୁତ ଶକ୍ତି। ସାମାନ୍ୟ ପାଏନ୍ ବୁନ୍ଦାଟେ ବୋଲୁଥିମା, ହେ କି ନି? ସାମାନ୍ୟ ପାଏନ୍ ବୁନ୍ଦାଟେ ବୋଲୁଥିମା, ବୁନ୍ଦା ପାଏନ୍ର କେଁ ତାକତ, କେଁ ଔକାତ? ଏକଦମ ଥିପେ, ଗୁଟେ ଥିପ୍ ପାଣି ଯଦି ପକାଲି, କେଁ ଔକାତ ଏତା? ଲେକିନ୍ ସେ ବୁନ୍ଦା ପାଣି ଯଦି ଗୁଟେ ଜାଗାରେ ବାର ବାର ପଥରରେ ମନେ କର ପଡ଼ଲା, ପଥରର ତାକତ ଅନୁମାନ କର ଆର୍ ପାଏନ୍ ବୁନ୍ଦେର ତାକତ, କାହାର ତାକତ ସବୁଠାରୁ ବେଶୀ ହେବା? ପଥରର ତାକତ ଭଲିଆ ଲାଗୁଛେ କି ନି? ଲେକିନ୍ ସେଇ ବୁନ୍ଦେ ପାଣି, ସେଇ ବୁନ୍ଦାଏ ପାଣି ଯଦି ବାର ବାର ଗୁଟେ ଜାଗାରେ ପଡୁଥିବା, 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 ନିରନ୍ତର ପଡୁଥିବା ବେଲେ କାଣା ହେବା? ସେଇ ଜାଗାରେ ବି ବହୁତ ବଡ଼ ଗଡ୍ଡା ବନେଇ ନେବା, ବହୁତ ବଡ଼ କଣା ବନେଇ ନେବା। ସାମାନ୍ୟ ଜଳ ବି କାଏଁ କରି ପାରୁଛେ? ସାମାନ୍ୟ ଜଳ ବି କଣା କରି ପାରୁଛେ, ହେତ୍କି ତାର ଭିତରେ କେପାସିଟି ଅଛେ। ଲେକିନ୍ ସେ କେପାସିଟି କେତେବେଲେ ଆଏବା, ସେ ଶକ୍ତି କେତେବେଲେ ଆଏବା? ଯେତେବେଲେ ସେଟା ନିରନ୍ତର ପଡ଼ବା, ନିରନ୍ତର ପଡ଼ବା, ହେଲା କି ନି? ବାର ବାର ଗୁଟେ କାର୍ଯ୍ୟ ଯଦି କର୍ମା ବେଲେ ସେ କାର୍ଯ୍ୟରେ ଅଦ୍ଭୁତ ଶକ୍ତିର ନିର୍ଗତ ହେସି। ଏବେ ସାଇଣ୍ଟିଷ୍ଟ ମାନେ ଡିସ୍କଭର କରିଛନ୍ ଗୁଟେ ବଢ଼ିଆ ଜିନିଷଟିଏ, ଯେ ଗୁଟେ ରିସର୍ଚ୍ଚରଟେ ଥିଲା ବହୁତ ବଡ଼, ଅକ୍ସଫୋର୍ଡ ୟୁନିଭର୍ସିଟିର ଗୁଟେ ବହୁତ ବଡ଼ ରିସର୍ଚ୍ଚର। ସେ କାଏଁ କରିଛେ, କେତେ ଗୁଟେ ବିଦ୍ୟାର୍ଥୀ ମାନଙ୍କୁ ନେଇକିରି ଗୁଟେ ରିସର୍ଚ୍ଚଟେ କରିଛେ। ସେ କାଏଁ କଲା, ସେନ ବିଦ୍ୟାର୍ଥୀ ମାନେ ଶିଖୁଥିଲେ ପୋଟ୍ରି ମେକିଂ। ପୋଟ୍ରି ମେକିଂ ବେଲେ ଜାଣିଛ, ମଠିଆ ବନାବାରଟା। ବେଲେ ସେନ କାଣା କଲା, ଦୁଇଟା ଗ୍ରୁପ୍ ବନେଇ ନେଲା। ଦୁଇଟା ଗ୍ରୁପରେ ଗୁଟେ ଗ୍ରୁପ୍ ବାଲକୁ ବନାଲା, ଗୁଟେ ଗ୍ରୁପ୍ ବାଲକୁ ବଏଲା, ତୁମକୁ 10 ଦିନ ଟାଇମ୍ ଦଉଛେଁ, ଆର୍ ତୁମେ ବେଷ୍ଟଟା ବନାବ, ଗୁଟେ ବନାବ, ଲେକିନ୍ ବେଷ୍ଟ ମଠିଆ ବନାବ ବୋଲିକିରି କହେଲା ସେ ଗ୍ରୁପ୍ ବାଲକୁ। ଆର୍ ଗୁଟେ ଗ୍ରୁପ୍ ଯେନ୍ ଥିଲେ, ସେ ଗ୍ରୁପ୍ ବାଲକୁ ବଏଲା, ତୁମକୁ ବି 10 ଦିନ ଦଉଛେଁ, ଲେକିନ୍ ତୁମେ ଯେନ୍ତାଟା ପାରୁଛ ହେନ୍ତାଟା ବନ, ଲେକିନ୍ ମଠିଆ ବନାବ ବେ। ଆର୍ 10 ଦିନ ଟାଇମ୍ ସମକୁ ଦେଇନେଲେ, ଆର୍ 10 ଦିନ ପରେ ଯେତେବେଲେ ଆସିକିରି ଦେଖଲେ, କାହାର ମଠିଆ ବଢ଼ିଆ ହେଇଥିବା, କାହାର ମଠିଆ ବଢ଼ିଆ ହେଇଥିବା ଏନ୍ତା ଲାଗୁଛେ? ଗ୍ରୁପ୍ ଏ, ଯାହାକେ କୁହାହେଇଛେ ବେଷ୍ଟ ରୁ ବେଷ୍ଟ ମଠିଆ ବନାବ, ତୁମକୁ 10 ଦିନ ଟାଇମ୍ ଦିଆଗଲା, ତାକର ମଠିଆ ଭଲ୍ ହେଇଥିବା କି ସେ ଆରେ ବାଲକର ମଠିଆ ଭଲ୍ ହେଇଥିବା, ଯେନ୍ ମାନକୁ ତୁମେ ଯେନ୍ତାଟା ପାରୁଛ ବନ ବୋଲିକିରି କୁହାହେଲା? ଯେତେବେଲେ ସେ ବୈଜ୍ଞାନିକ ଆସିକିରି ଦେଖଲା, ସେ ରିସର୍ଚ୍ଚର ଆସିକିରି ଦେଖଲା, ଯେନ୍ ମାନକୁ ଗୁଟେ ମଠିଆ ବନାବ ଆର୍ ବଢ଼ିଆ ସେ ବନାବ ବୋଲି କୁହାହେଇଥିଲା, ସେମାନଙ୍କର ମଠିଆ ସବୁଠାରୁ ୱର୍ଷ୍ଟ ହେଲା, ସବୁଠାରୁ କେଚରା ମଠିଆ ହେଲା। ଆର୍ ଯେନ୍ ମାନକୁ ଯେନ୍ତା ପାରଲ ମଠିଆ ବନ, ଲେକିନ୍ ମଠିଆ ବନ ବୋଲିକିରି କୁହାଗଲା, ସେମାନେ ସବୁଠାରୁ ବେଷ୍ଟ ରୁ ବେଷ୍ଟ ମଠିଆ ବନେଇଲେ। ଆର୍ ଗୁଟେ ଯୁଡ଼େ ନାଇଁ, ଗୁଟେ ଗୁଟେ ବ୍ୟକ୍ତି ତ 18ଟା, 19ଟା, 20ଟା, କିଏ କିଏ 40ଟା, 50ଟା ବି ବନେଇଦେଲେ। କାଏଁ କରି ଏନ୍ତା ହେଲା? ସେ ଯେତେବେଳେ ରିସର୍ଚ୍ଚ କରିକି ଟିକେ ଗହେରାଇରେ ଅଧ୍ୟୟନ କଲା, ତାଙ୍କର ମେଣ୍ଟାଲିଟି ଜାନବାର୍ କୋସିସ୍ କଲା, ସେ ବଢ଼ିଆ ତଥ୍ୟଟେ ଦେଲା, ଯେନ୍ଟା କି ଆଜିର ଆମର ଅନୁଚିନ୍ତା ଏ, ଆର୍ ଯେନ୍ଟା କି ଆମକୁ ବହୁତ କାମ ଦେବା ଆମର ବିଦ୍ୟାର୍ଥୀ ଜୀବନରେ। ସେନ ସେ ବିଦ୍ୟାର୍ଥୀ ମାନଙ୍କୁ ପଚରାଲା, ଯେନ୍ଟା ଗ୍ରୁପ୍ ଏ ରେ ଥିଲେ, ଯେନ୍ ମାନେ ବନେଇ ନାଇଁ ପାରଲେ ବା ଯେନ୍ ମାନେ ଟେଢ଼ା ମେଢ଼ା ବନାଲେ, ସେମାନଙ୍କୁ ପଚରାଲା, ତୁମେ କାଏଁ କରି ଟେଢ଼ା ମେଢ଼ା ବନାଲ କହ ବୋଲିକିରି ଯେତେବେଳେ ପଚରାଲା, ସେମାନେ ବୋଇଲେ, ଆମେ ଗୁଟେ ବନାମୁ ବୋଇଲୁ ଆର୍ ହେଲୁଆ ହେଲୁ। ଆଉ ଫେର୍ ବାର ବାର ଚିନ୍ତା କଲୁ, କାଣା କଲେ ବେଷ୍ଟ ହେବା, କେନ୍ ମେଟ୍ ଆନଲେ ଭଲ୍ ହେବା, କେନ୍ତା କରି ବନାଲେ ଭଲ୍ ହେବା, ଏନ୍ତା କଲେ ହେବା କେଁ, ସେନ୍ତା କଲେ ହେବା କେଁ, ଆମେ 100 ପ୍ରକାରର ଚିନ୍ତା କଲୁ, ଲେକିନ୍ କାମ୍ ନିକେ ଆସି ନାଇଁ ପାରଲୁ। ଆର୍ କାମ୍ କେ ଯେତେବେଲେ ଆଇଲୁ, ଆମର ପାଖେ ଟାଇମ୍ ନାଇଁ ଥାଏ, ହରବରେ ତରବରେ ବନାଲୁ, ବାଙ୍କଡ଼ୁ ଟେଙ୍କଡ଼ୁ ହେଇଗଲା। ତାପରେ ଆରେ ଗ୍ରୁପ୍ ବାଲାକେ ଯେତେବେଲେ ପଚରାଲି, ସେମାନଙ୍କୁ ଯେତେବେଲେ ପଚରାଲି, ତୁମରଟା କେନ୍ତି ବଢ଼ିଆ ହେଲା? ସେମାନେ ବୋଇଲେ, ଆମର ପାଖେ କିଛି କଣ୍ଡିସନ୍ ନାଇଁ ଥାଏ, ଆମକୁ ବନ ବୋଲିକିରି କୁହାଗଲା। ବେଲେ ଆମେ ପହଲା ଦିନ ଯେତେବେଲେ ବନାଲୁ, ଟିକେ ଟେଢ଼ା ମେଢ଼ା ହେଇଗଲା। ତାପରେ ଫେର୍ 2 ନମ୍ବର ଦିନ ବନାଲୁ, ଟେଢ଼ାନୁ ଟିକେ ଭଲ୍ ହେଲା। 3 ନମ୍ବର ଦିନ ବନାଲୁ ବେଲେ ଆହୁରି ବଢ଼ିଆ ହେଇଗଲା। 4 ନମ୍ବର ଦିନ, 5 ନମ୍ବର ଦିନ, 6 ନମ୍ବର ଦିନ, 7 ନମ୍ବର ଦିନ ଯେତେବେଲେ ବନାତେଲ୍, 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 ବନାତେଲ୍ ଗଲୁ, ଆହୁରି ବଢ଼ିଆନୁ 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 ବଢ଼ିଆ ହେତେଲ୍ ଗଲା। ଅର୍ଥାତ୍ ଯେତେବେଲେ ସେମାନେ ନିରନ୍ତର ବନାଲେ, ବାର ବାର ବନାଲେ, ବାର ବାର କୋସିସ୍ କଲେ, ବାର ବାର ପ୍ରୟାସ କଲେ, ତାକର ମଠିଆ ଆହୁରି ଭଲ୍, ଆହୁରି ଭଲ୍, ଆହୁରି ଭଲ୍ ହେତେଲ୍ ଗଲା। ତୁମେ ଦେଖିଥିବ, ଆମର ସ୍କୁଲ ମାନକୁ କାଏଁ କରସୁଁ ଆମେ, ଛୋଟ ଛୋଟ ଛୁଆ ମାନକୁ 10 ଥର ଲେଖବୁ ବୋଲସୁଁ। ଗୁଟେ ଶବ୍ଦକେ 10 ଥର ଲେଖି ଆନବୁ, ଗୁଟେ ପାଠକେ ଚାର୍ ଥର ଲେଖି ଆନ, ଗୁଟେ ପାଠକେ ଆଠ ଥର ଲେଖି ଆନ ବୋଲସୁଁ। କାଏଁ କରି କହେସୁଁ ସେଟା? ବାହାରୁ ଦେଖବ ବେଲେ ଗୁଟେ ଖରାପ ଜିନିଷ ଏନ୍ତା ଲାଗୁଥିବା, ଦେଖ ତ ଗୁଟେ ଛୋଟେ ଛୁଆଟେ 10 ଥର ଲେଖି ବୋଇଲେ ନ ଆଜ୍ଞା, ଦିଦି ବୋଲିକି ଗୁଟେ ଲାଗ୍ସି କି ନି ଖରାପ? ଲେକିନ୍ ଭାବ, ସେ ଛୁଆ ଯଦି 10 ଥର ଲେଖବା, ପହଲା ଥର ଲେଖବା ବେଲେ ଟେଢ଼ା ମେଢ଼ା ହେବା, 2 ନମ୍ବର ଥର ଲେଖବା ବେଲେ ଟିକେ ଇମ୍ପ୍ରୁଭ ହେବା, 3 ନମ୍ବର ଥର ଲେଖବା ବେଲେ ଆହୁରି ଇମ୍ପ୍ରୁଭମେଣ୍ଟ ହେବା। ଯଦି ସେ ଛୁଆଟା ସଥେ 10 ଥର ଲେଖତା, ଯଦି 10 ଥର ମେହନତ କରତା, 10 ଥର ପ୍ରୟାସ କରତା, ତ ତାର ଭିତରେ କେତେ ସ୍କିଲ୍ ଡେଭଲପ ହେତା, ତାର କେତେ ଏରର ରେକ୍ଟିଫାଏ ହେବା। ଆମେ ଯଦି ଗୁଟେ କାମକେ ବାର ବାର କର୍ମା ବେଲେ ଆମର ଏରର ରେକ୍ଟିଫିକେସନ ହେସି। ଏରର ବେଲେ ହଉଛେ ଭୁଲ। ଆମର ଭିତରେ ଯେନ୍ ଭୁଲଟା ହଉଛେ, ସେ ଭୁଲ ଧୀରେ ଧୀରେ ସୁଧରିସି। ହେଥିର୍ ଲାଗି ହସ୍ତାକ୍ଷର ବାର ବାର ଲେଖା ହେସି। ହସ୍ତାକ୍ଷର ଯେ ପହଲା ଦିନୁ ଭଲ୍ ଭଲ୍ ଅକ୍ଷର ଇବା, ଇଟା ନୁହେସି। ଆମେ ବାର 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 ଲେଖଲେ ସେ ଯେନ୍ ସ ଟା ଖ ମେତାଲ ଦିଶୁଥିଲା, ସେ ସ ଧୀରେ ଧୀରେ ସ ମେତାଲ ଦିଶବା। ସେ ଖ ଆର୍ ଗ ଟା ଯେନ୍ ସମାନ ମେତାଲ ଦିଶି ଯାଉଥିଲା, ଖାଲଚୋ ନାଇଁ ହେଇପାରୁଥାଇ, ଖ ଟା ଧୀରେ ଧୀରେ ସେ ଖ ଟା ଖ ମେତାଲ ଦିଶବା। ଆମର ଭିତରେ ଇମ୍ପ୍ରୁଭମେଣ୍ଟ ଆଏସି। କାଣା ଆଏସି? ଇମ୍ପ୍ରୁଭମେଣ୍ଟ ଆଏସି। ତ ଯେ ବାର ବାର କରବା, ନିରନ୍ତର ସେ କାମ କରବା, ସେ ଶକ୍ତିଟା ତାର ଭିତରେ ଜାଗ୍ରତ ହେବା, ତାର ଭିତରେ ପରଫେକ୍ସନ ହେବା, ହେଲା କି ନି? ପରଫେକ୍ସନ ହେବା। ଅର୍ଥର ବ୍ରୁବେଙ୍କ, ଯେ କି ଗୁଟେ ଏନ୍ତା ବୋଟାନିଷ୍ଟ ଥିଲେ ଯେ 20 ବରଷ ତକ୍ ଗଛ୍ ମାନକର ସାଙ୍ଗେ କଥା ହେଲେ, ଗଛ୍ ମାନକର ସାଙ୍ଗେ କଥା ହେଲେ। ଆମେ ଯେନ୍ତା ମନୁଷ୍ ସାଙ୍ଗେ କଥା ହଉଛୁ, ଗୁଟେ ସାମାନ୍ୟ ଘଟଣା ଏ, ଲେକିନ୍ ସେ 20 ବରଷ ତକ୍ ଦିନେ ଅଧେ ନୁହେଁ କି 2 ଦିନ ନୁହେଁ କି ମାସେ ଅଧେ ନୁହେଁ, ଗଛ୍ ମାନକର ସାଙ୍ଗେ କଥା ହୋଇ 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 ଗଛ୍ ମାନକୁ ବଦଲେଇ ନେଲେ। ମନୁଷ୍ ବଦଲାବାଟା ତ ଛାଡ଼ି ନିଅ, ଗଛ୍ ମାନକୁ ବଦଲେଇ ଦେଲେ। ଗୁଟେ କ୍ୟାକ୍ଟସର ଗଛ୍ ଅଛେ, ନେଟ୍‌ରେ ବି ଅଛେ, ତୁମେ ଦେଖବ, Arthur Burbank and cactus experiment ବୋଲି ଲେଖିନେବ, ଦେଖବ ବାହାରବା। ସେ ଗୁଟେ କ୍ୟାକ୍ଟସ ଗଛ୍, ଯାହାର ଦିହେଁ କି ସବୁବେଳେ କଣ୍ଟା ହିଁ କଣ୍ଟା ଥିସି। ଦେଖିଛ କ୍ୟାକ୍ଟସ ଗଛ୍? ଦେଖିଛ ସଭେ? କଣ୍ଟା କେଥନି କେତେ ଥିସି, ହେ କି ନି? ସପ୍ତଫେଣୀ ଗଛ୍ ମାନେ ଦେଖିଥିବ, କ୍ୟାକ୍ଟସ ଜାତୀୟ ଗଛ ମାନେ। କଣ୍ଟା, କଣ୍ଟା, କଣ୍ଟା କେଥନି କେତେ ଥିସି। ସେ ସବୁଦିନ ତାର ସାଙ୍ଗେ କଥା ହନ୍। ସେ ଯେ କହନ୍ ଯେ, ଏ କ୍ୟାକ୍ଟସ ଭାଇ, ଏନ୍ତା କହେବେ, ଭାଇ ବୋଲିକି ସମ୍ବୋଧନ କରବେ। ହେ କ୍ୟାକ୍ଟସ ଭାଇ, ତୋର୍ ଦିହେଁ କେତେ କଣ୍ଟା ଅଛେ, ତୁଇ ଯଦି ମୋର୍ ମା ବୋଲି ଆଇଥିତୁ, ମୁଇଁ ତୋର୍ କୋଲେ ଶୁଇତି, ତୋର୍ ଦିହେଁ କଣ୍ଟା ଅଛେ ବୋଲି ମୁଇଁ ତୋର୍ କୋଲେ ଶୁଇ ନାଇଁ ପାରବା। ଏନ୍ତା ବୋଲି ତାହାକେ ଏନ୍ତା ବଢ଼ିଆ ବଢ଼ିଆ କଥା କହେବେ। ଦେଖ ସେ ଫୁଲ କେନ୍ତା ସୁନ୍ଦର ଦିଶେ, ତୁଇ ଯଦି କ୍ୟାକ୍ଟସ୍ ଭାଇ, ତୁଇ ଯଦି ଗୁଟେ ଫୁଲ ଭଲିଆ ହେଇଥିତୁ ବେଲେ କେନ୍ତା ହେଇଥିତା, ଏନ୍ତା କରିକି ତାର ସାଙ୍ଗେ କଥା ହେବେ, ଡେଲି କଥା ହେବେ, ଦିନେ ଅଧେ ନାଇଁ, ଡେଲି। ଆର୍ ଡେଲି କଥା ହୋଇ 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 ସେ ଗଛ୍ ଭିତରେ ଗୁଟେ ଇମୋସନଟେ ଆଏଲା, ସେ ଗଛ୍ ପରିବର୍ତ୍ତନ ହେଇଗଲା। ସେ ଗଛ୍ ପରିବର୍ତ୍ତନ ହେଇଗଲା, ଗୁଟେ ନୂଆ ଡାହିଟେ ବାହାରଲା, ଯେନ୍ ଡାହିରେ କି ଆର୍ କଣ୍ଟା ହିଁ ନାଇଁ ଥାଏ। ଇଦେ କୁହାଯାଏସି ଦୁନିଆର ପହେଲା ମନୁଷ୍ୟ ଆର୍ ବୃକ୍ଷର ଗୁଟେ ସମ୍ପର୍କ ବୋଲିକିରି କୁହାଯାଏସି। ହେଥିର୍ ତାକେ କହେସନ୍ ମଡର୍ନ ହର୍ଟିକଲଚରର ଜନକ ବୋଲିକିରି କହେସନ୍, ଅର୍ଥର ବ୍ରୁବେଙ୍କକେ। ଭାବ, ହେତ୍କି ଶକ୍ତି ଅଛେ, ନିରନ୍ତରତାର ହେତ୍କି ଶକ୍ତି ଅଛେ। ଯଦି ବାର ବାର ଆମେ କର୍ମା ବେଲେ ଆମର୍ ଭିତରେ ସେ ପୋଟେନ୍ସିଆଲ ବାହାରବା। ଯେତେ ଜାନୁଥାଉଁ ସେତେ ଜାନୁଥାଉଁ, ଲେକିନ୍ ଯଦି ବାର ବାର ପଢୁଛୁଁ, ଗୁଟେ ଟାଇମରେ ପଢୁଛୁଁ, କନସିଷ୍ଟେଣ୍ଟ ଅଛୁଁ, ଆମର୍ ଭିତରେ କନସିଷ୍ଟେନ୍ସି ଅଛେ, ଚାହେ ତୁମେ ଜାନ, ଚାହେ ତୁମେ ନାଇଁ ଜାନ, ଲେକିନ୍ କରତେଲ୍ ଚାଲ, କରତେଲ୍ ଚାଲ, କରତେଲ୍ ଚାଲ, ପଢତେଲ୍ ଚାଲ, ଶିଖତେଲ୍ ଚାଲ, ଶିଖତେଲ୍ ଚାଲ, ନିଶ୍ଚିତ ରୂପେ ତୁମର ଭିତରେ ଇମ୍ପ୍ରୁଭମେଣ୍ଟ ଆଏବା। ସେଇ ଜିନିଷକେ ତୁମେ ଛଅ ଶ୍ରେଣୀରେ ପଢବ, ସେଇ ଜିନିଷକେ ତୁମେ ସାତ ଶ୍ରେଣୀରେ ପଢ, ଦେଖବ ଅଲଗା ଫରକ ଦିଶବା ତୁମକୁ, ନୂଆ ଜିନିଷ ଶିଖଲା ଏନ୍ତା ଲାଗ। ସେଇ ଜିନିଷକେ ଆଠ ଶ୍ରେଣୀରେ ପଢବ, ଫେର୍ ନୂଆ ଜିନିଷ ଲାଗ। ମୁଇଁ ତ ମୋର୍ କଥା କହୁଛେଁ, ମୁଇଁ ଫିଲୋସଫି ସେ +2 ବେଲୁ ବି ପଢିଛେଁ, +3 ବେଲେ ବି ପଢିଛେଁ, ଇହାଦେ ବି ସେ ଫିଲୋସଫି ପଢୁଛେଁ, ଲେକିନ୍ ଇହାଦେ ପଢଲେ ମତେ ବହୁତ କିଛି ନୂଆ ଜିନିଷ ପାଇଲା ଏନ୍ତା ଲାଗ୍ସି। କାଏଁକି ଯେତେବେଲେ ଆମେ ଗୁଟେ ଜିନିଷକେ ବାର ବାର ପଢସୁଁ, କିଛି ନୂଆ ନୂଆ ଜିନିଷ ମାନେ ଆଏଲା ଏନ୍ତା ଲାଗ୍ବା। ହେଟା ହଉଛେ ପ୍ରାକ୍ଟିସର ଶକ୍ତି ଏ। ତୁମେ ଯେତ୍କି ପ୍ରାକ୍ଟିସ କରବ, ଯେତ୍କି ଶିଖତେଲ୍ ଯିବ, ଯେତ୍କି ନିଜର ଉପରେ କାମ କରବ, ସେତ୍କି ଇମ୍ପ୍ରୁଭମେଣ୍ଟ ଆଏତେଲ୍ ଯିବ। ଏ ଦେଖ, ତଲେ ବି ଗୁଟେ ବିଶିଷ୍ଟ ଆମର ସଂସ୍କୃତ ଜ୍ଞାନୀଙ୍କର ନାଁ ଲେଖା ହେଇଛେ ବର୍ଦ୍ଧମାନ ବୋଲିକି। ବର୍ଦ୍ଧମାନ ବୋଲି ଗୁଟେ ବ୍ୟକ୍ତିଟେ ଥିଲେ, ଯେ କି ଆମର ସଂସ୍କୃତ ଗ୍ରାମାର, ଗୁଟେ ବହୁତ ଫେମସ ସଂସ୍କୃତ ଗ୍ରାମାର ଲେଖିଛନ୍, ଯାହାକି କହେସନ୍ ଲଘୁ ସିଦ୍ଧାନ୍ତ କୁମୁଦି ବୋଲିକି। ସେ ବି ହେନ୍ତା ଥିଲେ, ଏକଦମ ବେଡ଼ା ଛୁଆ ଥିଲେ, ପୁରା ବେଡ଼ା ଛୁଆ। ଗୁରୁ ତାଙ୍କୁ ତ ଗୁରୁକୁଲନୁ ଖେଦି ନେଲେ ପୁରା। ତୁଇ ଆର୍ ତୋର ଦ୍ୱାରା ପାଠ ସାଠ ନାଇଁ ହୁଏ, ତୁଇ ପଲା ବୋଇଲେ, ଖେଦି ନେଲେ ତାହାକେ। ଆର୍ ସେ ବିଚରା ଯେତେବେଲେ ଗୁରୁକୁଲନୁ ପଲଉଥିଲା, ବାଟେ ଶୋଷ କଲା ତାହାକେ, ବେଲେ ଗୁଟେ କୁଆଁକେ ଗଲା। ଆର୍ କୁଆଁକେ ଯାଇକରି ଯେତେବେଲେ ପାଏନ୍ ପିଇଲା, ସେନ ଦେଖଲା ଗୁଟେ ରସିଟେ ପଡ଼ିଛେ, ଆର୍ ସେ ରସିରେ ଯେନ୍ଟା ଘିଚୁଛନ୍, ସେନ ପଥରଟେ ଅଛେ। ଆର୍ ସେ ପଥରରେ ଘସି ହୋଇ ହୋଇ, ଘସି ହୋଇ ସେ ରସି ଛିଡ଼ତା କାନ, ସେ ପଥର କାଣା ହେଇଛେ, ଗାର୍ ହେଇଯାଇଛେ। ବେଲେ ସେନ ତାହାକେ ଗୁଟେ ବୁଦ୍ଧି ମିଲିଗଲା, ତାହାକେ ଗୁଟେ ଥିଙ୍କିଂଟେ ମିଲିଗଲା ଯେ ଆରେ, ସାମାନ୍ୟ ରସିର କେଁ ତାକତ ଯେ ସେ ପଥରଟାକେ ଗାର୍ ପକେଇ ନଉଛେ। ଲେକିନ୍ ଯଦି ରସି ବାର ବାର ଘିଚା ହେଇଛେ, ହେଥିର୍ ଲାଗି ତ ପଥରେ ଗାର୍ ପଡ଼ିଛେ। ସେନ ସେ ଆତ୍ମଜ୍ଞାନ ତାହାକେ ଆଏଲା ଯେ ନାଇଁ, ଇ ରସି ଯେନ୍ତା ବାର ବାର ଘିଚବାର ଦ୍ୱାରା ଗୁଟେ ପଥର ଭଲିଆ କଠିନ ବସ୍ତୁରେ ଯଦି ଗାର୍ ଆସି ପାରୁଛେ, ମୁଇଁ ବି ଯଦି ବାର ବାର ଅଭ୍ୟାସ କରମି, ହୁଏତ ଆଏଜ୍ ଜାନି ନାଇଁ ପାରେ, କାଏଲ୍ ଜାନି ନାଇଁ ପାରେ, ମାସେ ବାଦ ଜାନି ନାଇଁ ପାରେ, ଲେକିନ୍ ଏକ ବରଷ ବାଦ ସିଓର ଜାନମି ବୋଲସି। ଆର୍ ସେ ଫେର୍ ଦୌଡ଼ି ଦୌଡ଼ି ଆଏସି ଗୁରୁଙ୍କର ନିକେ, ଆର୍ ସେ କହେସି, ଗୁରୁ, ମତେ ଆପଣ ଶିଖଉନ୍। ମୁଇଁ ଯେନ୍ତା ଆପଣ ଶିଖାବେ, ମୁଇଁ ହେନ୍ତା ଶିଖମି ବୋଲସି। ଆର୍ ସେନ ଶିଖସି ସେ। ଆର୍ ଦେଖ, ସେ ଶିଖି ଶିଖିକିରି କେଡ଼େ ଶିକ୍ଷିତ ହେଇଗଲା ଏ ଭାବ। ଗୁଟେ ବହୁତ ବଡ଼ ଗ୍ରାମାର ରଚନା କରିଲା, ସେକେଣ୍ଡ ଗ୍ରାମାରିଆନ ବୋଲସନ୍ ତାହାକେ। ଆମର ପହେଲା ଗ୍ରାମାରିଆନ ହଉଛନ୍ ପାଣିନି। ପାଣିନିର ସବୁଠାରୁ ବଡ଼ଟା ଯେନ୍ଟା ଅଷ୍ଟାଧ୍ୟାୟୀ ବୋଲସନ୍। ସେ ଲେଖିଛନ୍, ଆହୁରି ବି ଅଛନ୍ ଏନ୍ତା ଗ୍ରାମାରିଆନ ମାନେ, ଲେକିନ୍ ଇତାକର ଗ୍ରାମାର କି ବହୁତ ଫେମସ ଗ୍ରାମାର ଏ। ହେଲା, ତ ହେନ୍ତା ଆମେ ଯଦି ପ୍ରୟାସ କରୁଥିମା, ବାର ବାର, ବାର ବାର ଚେଷ୍ଟା କରୁଥିମା, ଗୁଟେ କାମକେ ନିରନ୍ତର କରୁଥିମା ବେଲେ ଆମର ଭିତରେ ଇମ୍ପ୍ରୁଭମେଣ୍ଟ ହେବା, ଆମର ଭିତରେ ସେ ପୋଟେନ୍ସିଆଲ ହେବା, ଆମର ଭିତରେ ସେ କ୍ଷମତା ଡେଭଲପ ହେବା। ଆଉ ଯଦି ଅଲଗା ଲୋକ୍ ଦେଖିନେସନ୍ କାଣା ହେସି, ଦୁଇଟା ଛୁଆ ଖେଲି ଯାଉଛନ୍, ମୋର୍ ପଢ଼ବାର୍ ଟାଇମ୍ ହେଇଗଲାନ, ହଁ, ଥାଉ, କାଏଲ୍ ପଢ଼ମା ନ। ଇନ୍ତା ହେବ ବେଲେ ତୁମର ନିରନ୍ତରତାର ଶକ୍ତି ନାଇଁ ହୁଏ, ଫ୍ଲୋ ନାଇଁ ହୁଏ। ଯେନ୍ କାମ କରବ, ଗୁଟେ କାମ କର, ସେଇ କାମକେ ବାର ବାର କର। ଯେତ୍କି ବାର ବାର, ବାର ବାର କରୁଥିବ, ସେତ୍କି ତୁମର ଭିତରେ ସେ ପୋଟେନ୍ସିଆଲଟା ବଢ଼ବା। ଆମର ସଂସ୍କୃତିରେ ତ ନାଇଁ, ହିନ୍ଦୀରେ ଗୁଟେ ଦୋହାଟେ କହେସନ୍। ତ ବାର ବାର ଯଦି କରୁଥିବ, बार बार जड़मति होत सुजान ବୋଲସନ୍। ତାର ଅର୍ଥ ବାର ବାର କରୁଥିଲେ ଜଡ଼ମତି ବାଲା ବି, ଜଡ଼ ବେଲେ କାଣା, ଗୁଟେ ମୂର୍ଖଟେ ବି ପଣ୍ଡିତ ବନିଯିବା। ବାର ବାର ଗୁଟେ କାମ କରୁଥିବା ବେଲେ, ନିରନ୍ତର କରୁଥିବା ବେଲେ, ତାର ଭିତରେ ଯଦି କନସିଷ୍ଟେନ୍ସି ଥିବା, ଇଂଲିଶରେ ଆମେ ଗୁଟେ ୱାର୍ଡଟେ ୟୁଜ୍ କରସୁଁ, ମାନେ କନସିଷ୍ଟେନ୍ସି। ଯଦି କନସିଷ୍ଟେନ୍ସି ଅଛି, ବେଲେ କି ତୁମର ଭିତରେ ସେ ପୋଟେନ୍ସିଆଲଟା ଡେଭଲପ ହେବା।